ଭାଇମାନେ, ଆଜିର ଭିଡ଼ିଓ ନାଁ ହଉଛେ ସ୍ୱାସ୍ଥ୍ୟ ହିଁ ସମ୍ପତ୍ତି। ଭିଡ଼ିଓ ବନାବାର ଆଗରୁ ଆପଣମାନଙ୍କୁ ଦୁଇଟା କଥା କହୁଛେ। ଆପଣମାନେ ଠିଆ ହେଇଥିବେ, ଜଣେ ଆବାର୍ ଦୁଇ ପଦ କହିଦେବାର୍ ପଲେଇ ଯିବା ବେଲେ ନିକେଁ, ସେନ ଆପଣମାନେ ଗୁଟେ ଜିନିଷ୍ ଚିନ୍ତା କରବେ ଯେ ତୁମେ ସେ ଭୁଲ୍ କରିଛ କି ନି? ଯଦି ତୁମେ ସେ ଭୁଲ୍ ନି କରି ବେଲେ ସେ ତାର୍ ଚିନ୍ତାଧାରା ଭୁଲ୍ ହେ, ଆର୍ ଯଦି ତୁମେ ସେ ଭୁଲ୍ କରିଛ ବେଲେ ସେ ଭୁଲ୍କେ ସୁଧରାବାର୍କେ ଚେଷ୍ଟା କରବ। ଆଜ୍ ଜଣେ କହେଲା ବେଲେ କାଲ୍କେ ତୁମେ ପାଞ୍ଚ ଜଣ କହେବେ। ଆର୍ ମୁଇଁ ଏଡ଼େ ଲୋକଟେ, ମୁଇଁ ଅଫିସରଟେ, ମୁଇଁ ଏଡ଼େ ବଡ଼ ଲୋକଟେ, ମୋର୍ ମୁହେଁ ଜବାବ ଦେଲା ନି ବଲବ, ତୁମର୍ ଉପରେ ବି ଲୋକ୍ ଅଛନ୍, ବୁଝିପାରଲ କି ନି? ଆରୁ ସବୁ ପରିବାର ଗରିବ୍ ପରିବାର ଆର୍ ସବୁ ପରିବାର ଧନୀ ପରିବାର ହେ। ଦେଖ, ଜଣେ ଯଦି ଅଫିସରଟେ ହେଇଛେ, ଜଣେ ଯଦି ବଡ଼ ଲୋକଟେ ହେଇଛେ ବେଲେ ନିକେଁ, ତାର୍ ମା ବୁଆ ବି ତାକେ ଖୁଏଇ ପିଏଇ କରି ଭୁତି ଦୁ କରିକି ତାକେ ବଡ଼ ଅଫିସରଟେ ବନେଇଛନ୍। ଆର୍ ଛୋଟ୍ ପରିବାରଟେ ବଡ଼ ପରିବାର ହେସି ଧୀରେ ଧୀରେ କରି ଗୁଟେ, ତାର୍ ମାନେ ମଞ୍ଜିରୁ ଗୁଟେ ଗଛଟେ ତିଆରି ହଉଛେ। ତ ଦୁନିଆ ଥି ସବେ ଧନୀ ଆର୍ ସବେ ଗରିବ୍, କିଏ ପଏସାର୍ ଧନୀ ତ କିଏ ଦିଲ୍ର ଧନୀ। 2 ନମ୍ବର କଥା ହଉଛେ, 1000ଟା ପିଲା ଭିତରୁ ଗୁଟେ ହେଲେ ପିଲା ଭାବୁଥିବା ଯେ ମୁଇଁ ଟୁକେଲ୍ ହେଲେ କେଡ଼େ ବଢ଼ିଆ ହେଇଥିତା, ଭାତ ମୁଠେ ରାନ୍ଧିଥିତି, ତୁନ୍ କରିଥିତି, ପିଲା ଆଜି ଖରା ତରା କାମ୍ କରୁଛେ ଆର୍ କୁକୁର୍ ଭଲିଆ ଖଟୁଛେ। ଆଜ୍ 1000ଟା ଟୁକେଲ୍ ଭିତରୁ ଗୁଟେ ହେଲେ ଟୁକେଲ୍ ଭାବୁଥିବା ଯେ ମୁଇଁ ପିଲା ହେଇଥିଲେ କେତେ ବଢ଼ିଆ ହେଇତା, ଇନକେ ସେନକେ ଯାତି, ବୁଲି ଖେଲି ଯାତି, ଟୁକେଲ୍ ହେଇଛେ ଯେ ବେଲ୍ ବୁଲେ ଟାଟ୍ ଭିତରେ ରହିଯାଉଛେ ଖାପିକିରି ବୋଲିକିରି ଭାବୁଥିବେ। ଇ ପ୍ରଶ୍ନର ଉତ୍ତର କାଣା ଯେ ମୁଇଁ ଦେଇ ଦଉଛେଁ। ଆମେ ଡଣ୍ ଦେଖୁଛୁଁ, ପାଲା ଦେଖୁଛୁଁ, ନାଟ୍, ଅପେରା, ଫିଲ୍ମ ସବୁ ଦେଖୁଛୁଁ। ତ ସେମାନେ ସବୁବେଲେ ହିରୋ ଆର୍ ହିରୋଇନ୍ ଆର୍ କମେଡ଼ିଆନ୍, ସେମାନେ ସବୁବେଲେ ତାକର୍ ଅଭିନୟ କେନ୍ତା କରି ବେଷ୍ଟ ଅଭିନୟ କରବାର ଚେଷ୍ଟା କରସନ୍। ଠିକ୍ ସେହିପରି ଆମେ ଯେନ୍ ପିଲା ହେଇଛୁଁ ଆର୍ ଟୁକେଲ୍ ଯେନ୍ ହେଇଛନ୍ ଯେନ୍, ଆମେ ଆମର୍ ଅଭିନୟ, ଆମର୍ କର୍ତ୍ତବ୍ୟ, ଆମର୍ ଦାୟିତ୍ୱ କାଣା ଯେ, ଆମର୍ ନିୟମ କାନୁନ୍ ସବୁ ଯଦି ଆମେ ବେଷ୍ଟ କରିପାରମା, ଗୁଟେ ପୁଅର୍ କର୍ତ୍ତବ୍ୟ କାଣା ଯେ ସେ ସବୁ ଯଦି ବେଷ୍ଟ କରିପାରବା, ଗୁଟେ ଝିଅର୍ ତାର୍ କର୍ତ୍ତବ୍ୟ କାଣା, ପରିବାରରେ କେନ୍ତା ଚଲବା, କେନ୍ତା ବ୍ୟବହାର ପାତି ସବୁ ଯଦି ସେ ଠିକ୍ ଜାନି ପାରଲା ବେଲେ, ତ ତୁମେ ଟୁକେଲ୍ ହେଇକିରି କୌଣସି ଭୁଲ୍ ନାଇଁ କି ତୁମେ ପିଲା ହେଇକିରି କୌଣସି ଭୁଲ୍ ନାଇଁ। ତୁମର ଅଭିନୟ, ତୁମର କର୍ତ୍ତବ୍ୟ, ତୁମର ନିୟମ କାନୁନ୍ ସବୁବେଳେ ଗୁଡ୍ ହେଇକିରି ରହିବାର୍କେ ଚେଷ୍ଟା କର। ଦେଖବ, ଲୋକ୍ ମାଝି ମୁନୁଷ୍ ନିକା ପାତରଘଣ୍ଟା ପଡ଼ିକି ବି ଶାନ୍ତିକି ରହୁଛନ୍, ଆର୍ ଲୋକ୍ ଡାଇନିଂ ଟେବୁଲ୍ରେ ମଟନ୍, ଚିକେନ୍, ବିରିୟାନୀ ଖାଇକିରି ବି ଶାନ୍ତିରେ ନି ରହେବାର୍, କାରଣ ଅଣ୍ଡରଷ୍ଟାଣ୍ଡିଂ ବଲବାର୍ ଜିନିଷଟା ନି ଥିଲେ। ଆଜି ଯେନ୍ ଭିଡ଼ିଓ ନାଁ ଦେଲି ସ୍ୱାସ୍ଥ୍ୟ ହିଁ ସମ୍ପତ୍ତି, ତାର୍ ଅର୍ଥ କାଣା? ଆମର୍ ଶରୀର ହଉଛେ ମୂଲ୍ୟବାନ ସମ୍ପତ୍ତି। ସବୁ ବଲୁ ମୋର ମୋର, କିଛି ନୁହେଁ ତୋର। ଆମେ ଯଦି ବଞ୍ଚିଛୁଁ, ମା, ବୁଆ, ଧନ ଦୌଲତ ସବୁ କିଛି ଆମର ହେ, କିନ୍ତୁ ଆମେ ମରିଯିମା ବେଲେ ଏ ସବୁ ଛାଡ଼ିକିରି ପଲାମା, ଆମର କିଛି ନାଇଁ। ତେଣୁକରି ଶରୀରକେ ଆପଣମାନେ ଯତନ କରି ରଖୁନ୍। ତ ଖାଇବାରଟା, ଗାଧବାରଟା ସବୁ ଠିକ୍ ହିସାବେ କରବ। ଆଜ୍ ସକାଲୁ ମୁଇଁ ଗାଧେଲି ୟା ଟିସ୍। ଯେତେବେଲେ IPL ଖେଲ୍ ନି ହଉଥିଲା କେଁ, ବିରାଟ କୋହଲି ପାର୍ଟି ଯେନ୍ କପ୍ଟେ ନି ଜିତିଲେ କେଁ, ସେ ଟାଇମ୍ ମୁଇଁ ଗୁଟେ ଭିଡ଼ିଓଟେ ବନେଇଥିଲି ଯେ ଅପେକ୍ଷାର ଫଲ୍ ନି କେଁ ଦିନେ ନି ଦିନେ ସିଓର ମିଲବା ବୋଲି। ତ ସେନ ଜଣେ କହିଥିଲେ, ବିରାଟ କୋହଲି ପାର୍ଟି କପ୍ ଜିତିଲେ କେଁ ହେଲା, 11 ଜଣ ମରିଗଲେ ବୋଇଲେ। ଏଥିର୍ କଥା କାଣା, ବିରାଟ କୋହଲି ନି କେଁ ପୁଲିସ୍ ମାନଙ୍କୁ ନି କହି, ଅଲ୍ଲୁ ଅର୍ଜୁନ ବାବଦେ ବି ଫସି ଯାଇଥିଲା, ସେ ବି ତାମାନେ ସିନେମା ଟପିକି ପଲେଇଥିଲା ପହେଲା ଥର, ନି କହି ନି କେଁ, ପୁଲିସ୍ ଆଇଲେ କେନ ସବୁ ଶାନ୍ତି ଶୃଙ୍ଖଳା କଣ୍ଟ୍ରୋଲ କରି ରଖବାର୍ ଲୋକ୍ ପବ୍ଲିକ୍ କେ। ବେଲେ ସେନ ବି ଜଣେ ମରିଥିଲା, ସେଟା ବି ତାର୍ ଭୁଲ୍ ହେ। କିନ୍ତୁ କୁମ୍ଭ ମେଲାରେ ହଜାର ହଜାର ଲୋକ୍ ମରିଗଲେ, ଆମେ କାହାକେ ବୋଲି ଦାୟୀ ଦେମା? ଭଗବାନକେ ଦାୟୀ ବୋଲି କହିପାରମା? କାଲକେ ଧନୁ ଯାତ୍ରା ନ ନି କେଁ ମାଟେ ତାର୍ ଛୁଆକେ ଯଦି ହଜେଇ ଦେବା ବେଲେ, କାଣା ଆମେ କଂସ ମହାରାଜକେ ଦାୟୀ ଦେମା କି କାଣା ଆମେ ସେନ ନେତାକେ ଦାୟୀ ଦେମା କେଁ? ସେ ମାକେ ଦାୟୀ ଦେମା, ତୋର୍ ଛୁଆକେ ହାତୁ କାଁ ଛାଡ଼ଲି ବୋଲି। କାଲକେ ଯଦି ଶୀତଳ ଷଷ୍ଠୀ ନ ଜଣେ ମାରପିଟ୍ ହେବେ ବେଲେ ଆମେ କାହାକେ ଦାୟୀ ଦେମା? ଶିବ ଭଗବାନକେ ଦାୟୀ ବୋଲି କହେମା? ନାଇଁ, ଆମେ ନିଜେ ବୁଝବାର୍ କଥା। ତେଣୁକରି ଭାଇମାନେ, ଆପଣମାନେ ଗୁଟେ କଥା ମନେ ରଖିଥାଉନ୍ ଯେ ଆପଣମାନଙ୍କ ଶରୀରକେ ସବୁବେଲେ ଯତନ କରି ରଖୁନ୍। କେନ୍ ଜିନିଷ୍ ଆମେ ଖାଏମା, କେନ୍ ଜିନିଷ୍ କାଣା କର୍ମା, ସେଟା ଆମେ ବୁଝବାର୍ କଥା। ଆର୍ ଯେନ୍ ହିରୋ ହିରୋଇନ୍ ଆର୍ ଯେନ୍ କ୍ରିକେଟ୍ ବାଲେକୁ ଆପଣମାନେ ନି କେଁ ଭଗବାନ ବୋଲି ମାନୁଛନ୍, ସେମାନେ ନି କେଁ ଜୁଆ ଖେଲ, ଗେମ୍ ଖେଲ, ଇଟା ଖେଲ, ସେଟା ଖେଲ ବୋଲୁଛନ୍, ଯେନ୍ତିକି ଲାଭ ହିଁ ନାଇନ, ଆର୍ ତୁମେ ଜାନୁଛ ବି, ଆର୍ ସେ ଜିନିଷ୍ ସେମାନଙ୍କୁ ଆମେ କହି ବି ନି ପାରବାର୍। ଆଜକାଲି ଦୁନିଆ ଥି ଦେଖ, ଗୁଟେ ଡାକ୍ତରଟେ ଯଦି ଭାଷଣଟେ ମାରବା, ଦୁଇ ପଦ ବୁଝଉଥିବା ବେଲେ ବେମାର୍ ସେମାର୍ ବାବଦେ, ସେ ତାର୍ କଥା କିଏ ନି ଶୁନନ୍। କିନ୍ତୁ ମଦୁଆଟେ ଯଦି ଗାଁ ଭିତରେ ଯଦି ଗଗଉଥିବା ବେଲେ, ସେ ତାର୍ କଥା ସଭେ ଶୁନବେ। ଆର୍ ସକାଲୁ କାଁ ବୋଲବେ, ଏ, ସେ କେନ୍ତା ଗଗଉଥିଲା ଜାନିଛୁ? ମୁଇଁ ଦି ଥାଲି ଭାତ ଖାଇଲି ମହାବୁ।